ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ମୁଇଁ ଜ୍ୟୋତ୍ସ୍ନା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଜ୍ୟୋତ୍ସ୍ନା ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ କେନ୍ତେ ଅଛନ୍? ମୁଇଁ ଭଲରେ ଅଛେଁ। ଆଶା କରୁଛେଁ ଯେ ଆପଣମାନେ ବି ବହୁତ ଭଲରେ ଥିବେ। ତ ଇଟା ଦେଖୁନ୍, ଆମର୍ ଇଟା 2 ନମ୍ବର ଦିନେ ବିହାର। ଆଉ ଆମେ ଆଜକା ଫୁଲ୍ ହଣ୍ଡିଆ ଇଟା ବଟଉଛୁଁ। ତ ଇଟା ଫୁଲ୍ ହଣ୍ଡିଆ ଯଉଛନ୍ ଦେଖୁନ୍, ଆମର୍ ବନ୍ଧୁବାନ୍ଧବ ଗୁରା। ତ ନେଇକରି ଯଉଛନ୍ ଇଟା ମା ମାନକର୍ ଲାଗି, ଆଈ ମାନକର୍ ଲାଗି, ସେନର୍ ମାନେ ଯାହା ଯାହା କପଡ଼ା କୁପି ଲାଗ୍ସି, ଆଉ ତାପରେ ପୂଜା ସାମଗ୍ରୀ ସବୁ ଇଟା ଦେଇକରି ଆମେ ବଟଉଛୁଁ। ସେଥିର୍ଲାଗି ବୋଲିକରି ଶୁଭ ଲାଗି ଆମେ ଇଟା କଲଶ ସ୍ଥାପିଥୁଁ ଆଉ ଦିଆ ଜାଲିଛୁଁ। ଦେଖୁନ୍, ଇଟା ଦୀପ୍ ହି ଜଲୁଛେ ଆଉ ଆମେ ତାହାକୁ ଶୁଭ ଲଗ୍ନରେ ବାହାର କରୁଛୁଁ ହୁଲହୁଲି ଦେଇକରି। ତ ଇଟା ଗାଡ଼ିରେ ସମସ୍ତେ ବସଲେ ଆଉ ଏଛେନ୍ ଯାଉଛନ୍। ତ ଦେଖୁନ୍, ଏଛେନ୍ କେତେ ଜଣ ଯାଉଛନ୍ ଯେ ମୁଇଁ ତ ହିସାବ୍ ନାଇଁ କରି, କିନ୍ତୁ ଗାଡ଼ିରେ ବହୁତ ଜଣ ଅଛନ୍, 8-10 ଜଣ ହେଇଯିବେ। ତ ଇଟା ଯାଉଛନ୍। ଇଟା ଗଲା ପରେ ତାଙ୍କର୍ ନ ତେଲ୍ ହଲ୍ଦି ଚଢ଼ାବେ ଆଉ ସେ ଦେଗନ୍ସା ଯିବେ ତାଙ୍କର୍ ଦେମୁଲ୍ ନିକେ। ତ ସବୁ ସାମଗ୍ରୀ ଯାଉଛେ, ବେଦୀର ଯେନ୍ କଲସ୍ ରୁଖା ଲାଗ୍ସି, ଯାହା ବି ସାମଗ୍ରୀ ଲାଗ୍ସି, ଆମର୍ ବିହାର ସବୁ ଇଟା ଦେଇ ବଟଉଛୁଁ। ମା ମାନକର୍ ଲାଗି ଯେନ୍ଟା କି ପିନ୍ଧିକରି ଗାଲ୍ ଜୁହିବେ, ସେ ସବୁ ବି ଦିଆଯାଉଛେ, ଆଈ ମାନକର୍ ଲାଗି ବି ଦିଆଯାଉଛେ। ଆଉ ବି ଯାହା ଯାହା ଜିନିଷ୍ ପତର୍ ଲାଗ୍ସି, ଗଉଁଟିଆ ମାନକର୍ ଲାଗି କି ପୂଜାରୀ ଲାଗି, ତାଙ୍କର୍ କାଲୁର ଲାଗି ସବୁ ଜିନିଷ୍ ଆମେ ଦେଇ ବଟଉଛୁଁ। ଆମର୍ ନୁ ଇନୁ ଗଲା ପରେ ତାଙ୍କର୍ ସିଆଡ଼େ ସେମାନେ ପୂଜା କରବେ। ତ ଇଟା ଦେଖୁନ୍, ଆମେ ଦେଗନ୍ସା ନୁ ଫେରଲେ, ଆଉ ଇଟା ତାଙ୍କର୍ ମାମୁଁ ମହୁଲ୍ ଡାଲକେ ଆନଲେ ବେଲେ ଇଟା ଗାଲ୍ ଜୁହି କରି କଲୁଁ। ସେ ସବୁ ଭିଡ଼ିଓ ମୁଇଁ କରି ନି ପାରଲି। କାହାକେ କରବା ଲାଗି ଦେଇଥିଲି ଯେ ସେ ବୋଧେ ନି କରି, ତ ମୋର୍ ସେ ଭିଡ଼ିଓଟା ମିସ୍ ହେଇଯାଇଛେ। ଆଉ ସବୁ ଭିଡ଼ିଓ କ୍ୟାମେରାରେ ଅଛେ, ତ ମୁଇଁ ସେଟା ଦିନେ କଲେକ୍ସନ୍ କରବି ଆଉ ସବୁ ଭିଡ଼ିଓ ଛାଡ଼ବି। କିନ୍ତୁ ଏଛେନ୍ ଯାହା ବି ଅଛେ ମୋର୍ ମୋବାଇଲରେ ମୁଇଁ ଛାଡ଼ୁଛେଁ। ତ ଏଛେନ୍ ସେ ଦେଗନ୍ସାରୁ ଆନିଛନ୍, ସେଟା ମାଏଟ୍ କୁଡ଼ି କରି ଆନିଛନ୍, ସେଟା ମତେ ଏଛେନ୍ ଖୁଜୁଛନ୍। ତ ଏଛେନ୍ ମୁଇଁ ଆସ୍‌ବି ଆଉ ମୋର୍ କୁଲେ ସେଟା ଦେବେ। ତ ଦେଖୁନ୍, ମତେ ଇଟା ଅପେକ୍ଷା କରିଛନ୍। ତ ଏବେ ମୁଇଁ ଏଛେନ୍ ଆସ୍‌ଲି, ଆସ୍‌ଲି ବେଲେ ବସ୍‌ଲି ବେଲେ ଇଟା ଦେଖୁନ୍, ସେ ସବୁ ଦଉଛନ୍। ଦେଲା ବେଲେ ଟିକେ ସୁଆସେନ୍ ମାନେ ନାଟକ୍ କରସନ୍ ପଏସା ପତରର୍ ଲାଗି, ବେଲେ ମୁଇଁ ହେଟା ଚମକେଇ କରି କହୁଛେଁ ଯେ ମୁଇଁ ତ ସବୁ ପଏସା ପତର୍ ଦେଇ ଦେଇଛେଁ, ଦେବି ବୋଲିକରି କହିଛେଁ ସବୁ ସରଲେ, ଆଉ ମଝି ମଝିରେ କାଁ ହେଲା ଯେ ମାଗୁଛ ବୋଲିକରି କହୁଛେଁ। କିନ୍ତୁ ମାଗସନ୍ ହେନ୍ତେ, ଆମେ ବି କେବେ ସୁଆସେନ୍ ହେଇଥିଲେ ସମସ୍ତଙ୍କୁ ହେନ୍ତେ କହେସୁଁ, ଦିଅ ପଏସା ବୋଲିକରି। ସେଟା ଆମର୍ ହକ୍ ଏ, ମଜା ଲାଗ୍ସି ମାଗବାର୍ ଲାଗି। ତ ଦେଖୁନ୍, ଇଟା ସାତ୍ ଥର୍ ଛେ ଦଉଛନ୍ ସୁଆସେନ୍ ମାନେ, ଆଉ ମତେ ହେଟା ଦଉଛନ୍, ମୋର୍ କୁଲେ ଦେବାର୍ କଥା ଯେ ହେନ୍ତେ ଆମେ ଏଟା ଧରେଇ ଦେଲେ ବେଲେ ମୁଇଁ ସେଟା ବେଦି ନ ଦେଇ ଦଉଛେଁ, ମହୁଲ୍ ଡାଲର ତଲେ ମାଏଟ୍‌ଟା। ତ ଏଛେନ୍ ଇଟା ସରଲା ପରେ, ଇ ବିଧି ବିଧାନଟା ସରଲା ପରେ ଏଛେନ୍ ଫେର୍ ମୋର୍ ପୁତ୍ରା ବେଟାକେ ବାହାର୍ କରବେ ଆଉ ସୁଆସେନ୍ ମାନେ ତେଲ୍ ହଲ୍ଦି ଚଢ଼ାବେ। ତ ଦେଖୁନ୍, ତେଲ୍ ହଲ୍ଦି ଇଟା ଚଢ଼େଇ ଚୁଢ଼ା ସାରିଦେଲେ ତେଲ୍ ହଲ୍ଦି। ତ ତାପରେ ଇଟା ନଚା ଟେକା ଟିକେ କରୁଛନ୍ ସମସ୍ତେ ସୁଆସେନ୍ ମାନେ ଆଉ ଜିଜେ ଆମର୍ କୁନୁଆ ଅଛନ୍, ତାଙ୍କର୍ ଇଟା ନଚା ଟେକା କରୁଛନ୍। ସେ ଆମର୍ ବାବୁକେ ବି ନଚଉଛନ୍। ତ ଦେଖୁନ୍, ଟିକେ ଏନ୍ଜୟ କରୁନ୍। ଆଉ ବିହାରେ ତ ଟିକେ ନଚା ଡେଗା ନାଇଁ ହେଲେ ଭଲ୍ ନାଇଁ ଲାଗେ, ବିହା ବାଗିର୍ ନାଇଁ ଲାଗେ। ତ ସେଥିର୍ ଲାଗି ବୋଲିକରି ବଜା ଟିକେ କରିଛୁଁ। ଏଇଟା ସମସ୍ତେ ନାଚୁଛନ୍। କମ୍ ଭିଡ଼ିଓ ମୁଇଁ ସୁଟ୍ କରି କରି ଦେଖଉଛେଁ। ବହୁତ ନାଚିଛନ୍, ବହୁତ ଏନ୍ଜୟ କରିଛନ୍, ପୁରା ବହୁତ ଜଣ ପୁରା ନାଚିଛନ୍। ତ ଏଇଟା ଯେନ୍ଟା ବି ମୁଇଁ ମୋର୍ ମୋବାଇଲରେ ଥିଲା, ମୁଇଁ ସେତ୍କି ନ ହିଁ ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ତ ଏଇଟା ଦେଖୁନ୍, ଏତ୍କି ଇଟା ସେୟାର କରୁଛେଁ। ତ ଇଟା ନଚେ ନୁଚା କରି ଟିକେ ଥକି ଗଲେ, ହେଥିର୍ ଲାଗି ରଖିଦେଲେ ବେଲେ ଫିର୍ ଇଟା ମୋର୍ ପୁତ୍ରା ବେଟାଟେ ମୁଇଁ ନଚାବି କହେଲେ, ଏଇଟା ଧରିକରି ନଚଉଛନ୍। ଦେଖୁନ୍ ତ, ପକେଇ ଦେବାର୍ ବଡ଼୍ ବେଲ୍ ନି, ଆମର୍ ବାବୁ ଫିର୍ ହସି ପକଉଛନ୍। ତ ସେନୁ ଟିକେ ତାଙ୍କର୍ ମନ୍ ହେଲେ ଭଲ୍ ଲାଗଲା, ଟିକେ ହେଲେ ନଚାଲେ ତାଙ୍କର୍ ଭାଇକେ, ସେନୁ ଫେର୍ ରଖିଦେଲେ। ତ ଫେର୍ ଅଲଗା ଲୋକମାନେ ଟିକେ ନାଚୁଛନ୍। ତ ନାଚୁଛନ୍, ଦେଖୁନ୍ କେନ୍ତେ ନାଚୁଛନ୍ ଯେ। ଆମର୍ ଭିଡ଼ିଓ କ୍ୟାମେରା ଆଉ ଫଟୋ ଦୁଇଟା ଆମେ କରିଛୁଁ, ସେଥି ସବୁ ଅଛେ। କିନ୍ତୁ ସେମାନେ କହେଲେ ଯେ ଏଛେନ୍ ଦେଇ ନାଇଁ ପାରୁଁ କହେଲେ, ବେଲେ ଯେନ୍ଟା ମୋର୍ ମୋବାଇଲରେ ଅଛେ ମୁଇଁ ସେତ୍କି ଆପଣମାନଙ୍କର୍ ସାଙ୍ଗେ ସେୟାର କରୁଛେଁ। ଆଉ ମୋର୍ ଭିଡ଼ିଓ କେନ୍ତେ ଲାଗଲା ଯେ ଆପଣମାନେ କମେଣ୍ଟ କରି ବତାବେ, ଆଉ ଭଲ୍ ଲାଗଲା ହେଲେ ଲାଇକ୍‌ଟା କରବା ଲାଗି ନାଇଁ ଭୁଲବେ। ମୋର୍ ନୂଆ ଚ୍ୟାନେଲ୍ ଏ, ସବସ୍କ୍ରାଇବ୍ କରିଦେବେ, ଯେ ଯେ ନୂଆ ଅଛନ୍। ଆଉ ପାସେ ଥିଲା ବେଲ୍ ବଟନ୍‌କେ ଦାବି ଦେବେ। ମୁଇଁ ଯେନ୍ସି ବି ଭିଡ଼ିଓ ଅପଲୋଡ଼ କରବି, ଆପଣଙ୍କର୍ ନିକେ ମୋର୍ ନୋଟିଫିକେସନ୍ ପହଞ୍ଚିଯିବା, ଆପଣମାନେ ସାଙ୍ଗେ ସାଙ୍ଗେ ଦେଖିପାରବେ। ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ଆଉ ସମସ୍ତେ ଆମର୍ ଭିଡ଼ିଓ ଦେଖୁଛନ୍, କିନ୍ତୁ ଲାଇକ୍‌ଟେ ବି କରବାର୍ ନି। ତ ଦେଖୁନ୍, ଇଟା ଗୁଧଉଛନ୍ ସୁଆସନ୍ ମାନେ। ଗୁଧେଇ ସାରଲା ପରେ ଆମର୍‌ନ କାକର୍ ମୂଲ୍ ଇଟା ବାନ୍ଧସନ୍। ସେ ଆମ୍ ପତର୍ ଆଉ, କାଁ କହେସନ୍, ଦୁବ୍ ଲଟା ଥି ସେଟା ବନ୍ଧା ହେଇଥିସି ସୂତା ଲଗେଇକରି, ସେଟା ଶୁଭ ମନାଯିସି। ତ ସେଟା ଯେ ବାହା ହେସି, ଝିଅ ହଉ କି ପୁଅ ହଉ, ସେଟା ସମସ୍ତଙ୍କୁ ବାନ୍ଧସନ୍, ମା ବାପା ନୁ ଧରିକରି। ଇଟା ତାଙ୍କର୍ ମା ଅନ୍। ତାପରେ ଇଟା ମୁଇଁ ଆସ୍‌ଲି ଦେଖୁନ୍ ବାନ୍ଧବାର୍ ଲାଗି, ମତେ ଇଟା ବାନ୍ଧୁଛନ୍। ତାପରେ ଆମର୍ ଫ୍ୟାମିଲିର ସବୁ ଯିଏ ବୟୋଜ୍ୟେଷ୍ଠ ଲୋକମାନେ ସମସ୍ତଙ୍କୁ ବାନ୍ଧସନ୍। ଆଉ ତାଙ୍କର୍‌ନୁ ବଡ଼ମାନଙ୍କୁ ବାନ୍ଧସନ୍, ସାନ୍‌ମାନଙ୍କୁ ନାଇଁ ବାନ୍ଧନ୍। ଆଉ ଯିଏ ମ୍ୟାରେଜ୍ କରିଥିବେ ସେମାନଙ୍କୁ ହିଁ ବନ୍ଧାଯିସି। ତ ଏଟା ଦେଖୁନ୍, ବାନ୍ଧୁଛନ୍। ଆଉ ଆପଣଙ୍କର୍ ମାନଙ୍କର୍ ଆଡ଼େ ଏନ୍ତେ ବାନ୍ଧସନ୍ କି ନାଇଁ ବାନ୍ଧସନ୍ ଯେ କମେଣ୍ଟ କରି ବତାବେ। ତ ମୋର୍ ପରେ ଆମର୍ ଆଜ୍ଞା ୱେଟ୍‌ରେ ଅଛନ୍, ତାଙ୍କର୍ କାକା ଦେଖୁନ୍, ଏଛେନ୍ ସେମାନେ ବାନ୍ଧି ହେବେ। ତ ଆମେ ସେଟା ବାନ୍ଧି ହେଇ ସାରଲା ପରେ ନିଜର୍ ଛୁଆମାନଙ୍କୁ ହଉ କି ଇଟା ଆଶୀର୍ବାଦ ଦେଲୁଁ। ତାର୍ ପରେ ଇଟା ତାଙ୍କର୍ କାକା ବାନ୍ଧି ହଉଛନ୍। ତାଙ୍କର୍ ପୁରା ହେଲୁଆ ଟାଇଟ୍, ବହୁତ ବିଜିରେ ଅଛନ୍, ସବୁ ମ୍ୟାନେଜମେଣ୍ଟ ଦେଖୁଛନ୍। ତ ଟିକେ ସେମାନଙ୍କୁ ଯାହା କହେଲେ ହେଲେ ଟିକେ ସଫା ସୁତରରେ ରହ ଆଉ ଗଧା ବୁଡ଼ା କର ବଏଲେ ହେଲେ ସେମାନେ ଧ୍ୟାନ ନାଇଁ ଦେବାର୍। ଆଉ ଇଟା ଦେଖୁନ୍, ତାକୁ ଇଟା ବାନ୍ଧୁଛନ୍। ତ ମାନେ ମୋର୍ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖବେ ହେଲେ, ମାନେ ଭଲ୍ ଲାଗ୍‌ବା ଆପଣଙ୍କୁ, ସବୁ ଜାନି ପାରବେ। ଆଉ ଫୁଲ୍ ୱାଚ୍ କରବେ, ଆଉ ଟିକେ ଦେଖିକରି ନାଇଁ ଛାଡ଼ିଦେବେ। ଦେଖୁନ୍, ଭଲ୍‌ସେ ଦେଖବେ। ଏଇଟା 2 ନମ୍ବର ଭିଡ଼ିଓ ଏ। ତ ଇଟା ତାଙ୍କର୍ ବଡ଼ ବାପା, ମାନେ ମୋର୍ ଦେଢ଼ ଶଶୁର୍, ତାଙ୍କୁ ଇଟା ବାନ୍ଧୁଛନ୍। ହେନ୍ତେ ଆମର୍ ପରିବାର ସମସ୍ତଙ୍କୁ ଜଣକୁ ଜଣକୁ କରି ଇଟା ବାନ୍ଧବେ। ଦେଖୁନ୍, ସମସ୍ତଙ୍କର୍ ତ ସୁଟ୍ ନାଇଁ କରି, ମାନେ ଯେତ୍‌କି ହେବା ସେତ୍‌କି କରାହେଇଛେ। ଭିଡ଼ିଓ ବହୁତ ଲମ୍ବା ହେଇଯିସି, ମାନେ ଆମେ ସର୍ଟକଟ୍‌ରେ ହେଥିଲାଗି କରିଛୁଁ। ତ ଇଟା ତାଙ୍କର୍ ଭାଉଜ, ଦେଖିଥିବେ, ଆପଣଙ୍କୁ ବି କେତେ ଥର କହିଛେ ମୁଇଁ ତାଙ୍କର୍ ବୋହୂ ବୋଲି। ତ ଇଟା ଦେଖୁନ୍, ତାଙ୍କୁ ଇଟା ବାନ୍ଧୁଛନ୍। ଆଉ ଇଟା ତାଙ୍କର୍ ଦିଦିଟେ, ମାନେ ମୋର୍ ବଡ଼ ଶ୍ୱଶୁର ତାଙ୍କର୍ ଝିଅ। ତ ଦେଖୁନ୍, ମାସ୍କ ପିନ୍ଧିଥିଲି ବେଲେ କିଏ କହେଲେ ବେଲେ ଏଟା ବାହାର୍ କରିଦେଲେ। ଏଟା ତାଙ୍କୁ ବାନ୍ଧୁଛନ୍। ବାନ୍ଧି ସାରିଲା ପରେ ସମସ୍ତଙ୍କୁ ଜୁହାର୍ କରସନ୍, ଏନ୍ତେ ସମସ୍ତେ ଆଶୀର୍ବାଦ ଦେସନ୍। ଏଇଟା ଗୁଟେ ମୋର୍ କାକା ଶ୍ୱଶୁରଟେ, ଦେଖୁନ୍, ତାଙ୍କର୍ ଅଜା ହେବେ, ତାଙ୍କୁ ବାନ୍ଧୁଛନ୍ ଏଇଟା। ତ ମୋର୍ ଭିଡ଼ିଓକେ ଆପଣଙ୍କର୍ ସାଙ୍ଗମାନଙ୍କର୍ ସାଙ୍ଗେ ବି ଟିକେ ସେୟାର କରବେ, ଆଉ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ। ସବୁବେଲେ ମୁଇଁ କହୁଛେଁ, ମୋର୍ ନୂଆ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ ବୋଲିକରି। ତ ଇଟା ହଉଛେ ବି ଆଉ ଗୁଟେ ମୋର୍ କାକା, ଇଟା ବି। ତ ଦେଖୁନ୍, ଇଟା ମୋର୍ ବି ଆଉ ଗୁଟେ କାକା ଶ୍ୱଶୁର। ଗୁଟେ କଥାଟା ରିଭ୍ୟୁ ହେଇଯାଉଛେ, ଦୁଇ ଥର କହି ହେଇଯାଉଛେ। ତ ଇଟା ଆସ୍‌ଲେ, ତାଙ୍କର୍ ଭାଇ ଆସୁଥିଲେ ବାନ୍ଧବାର୍ ଲାଗି। ତ ସେମାନେ ସମସ୍ତେ କହେଲେ ଯେ ତୁଇ ତ ମ୍ୟାରେଜ୍ ନାଇଁ କରି, ତୁଇ ନାଇଁ ବାନ୍ଧବୁ କହେଲେ ବେଲେ ସେମାନେ ବୋଧେ ଏଛେନ୍ ତାକୁ ମନା କଲେ ବେଲେ ବାନ୍ଧି ନାଇଁ ହୁଅନ୍। ତାପରେ ଇଟା ଆମର୍ ଆଡ଼େ ସାତ୍ ଗର୍ସି ଖୁଆସନ୍, ମାନେ ମା, ବଡ଼ ମା, ଯେ ବି ଇଟା ଖୁଆ ଯାଉଛେ। ଦେଖୁନ୍, ଢାପି କରି ସେଠି, ମାନେ ଭାତ୍ ଲଡୁ ଥିସି ଆଉ ଖତୁ ଲଡୁ ଥିସି। ତ ଆଜିର୍ ଭିଡ଼ିଓ ଏତ୍‌କିରେ ମୁଇଁ ଏଣ୍ଡ କଲି, ଫେର୍ ନୂଆ ଭିଡ଼ିଓ ସାଙ୍ଗେ ଦେଖା ହେମା।